ହ୍ୟାଲୋ ଗାଇସ୍, ଜୟ ମା ସମଲେଇ, ଜୁହାର। ଆପଣଙ୍କୁ ମୋର୍ ବ୍ଲଗ୍ରେ ସ୍ୱାଗତ କରୁଛେ। ମର୍ଣ୍ଣିଂ ବ୍ଲଗ୍ ଏଟା ଷ୍ଟାର୍ଟ କରିଦିନ। ଟିକେ ଟିକେ ଖରା କରୁଥିଲା, ଭଲ୍ ଲାଗୁଥିଲା ବୋଲେ ଝରକା ପାଖେ ଏଟା ବସିଥିଲି। ମୋର୍ ବାପା ଏଟା ଆଣିଥିଲେ, ଶାଗ୍ ଆଣିଥିଲେ, ଶାଗ୍ ଆଜି ରନ୍ଧା ଯିବା, ଲାଉ କୋଫ୍ତା ବନାଯିବା। ଆଉ ଏଟା ଦେଖୁନ୍, ବଗରା ପିଠା ବନା ହେଇଛେ, ଏଟା ବିରି ଚାଉଲର ବେଟର ଥି। ତ ମୁଇଁ ଏଟା ଜଷ୍ଟ ଟିକେ ବସିଥିଲି ଆଉ କଥାବାର୍ତ୍ତା ଲାଗୁଥିଲି ମୋର୍ ମା ସାଙ୍ଗେ, କାଣା ରନ୍ଧା ରନ୍ଧି କର୍ମା ବୋଲିକିନା। ମୋର୍ ମା ଏଟା ବଜାର ଯାଇଥିଲା, ତୁନ୍ ଶାଗ୍ ଆନି ସାରିଥିଲା ନ। ତ ମୁଇଁ ଆଜିକା ଦେଖୁନ୍ ଲାଉର କୋଫ୍ତା ବନେଇଛେଁ। ଏଟା ଚନା ବୁତରା ହେଇଛେ ତରକାରୀ ରାନ୍ଧବାର୍ ଲାଗି ରାତିକା, ଆଉ ପତରକୋବି ତରକାରୀ ରନ୍ଧା ହେଇଛେ, ଦାଏଲ୍ ହେଇଗଲାନ। ତାପରେ ରନ୍ଧା ବଢ଼ା ସରି ସାରିଥିଲା ନ। ମୁଇଁ ତ ବ୍ରେକଫାଷ୍ଟ କରିଥିଲି ଆଉ ଭିଡ଼ିଓ ଫିଡ଼ିଓ କରିନା କିଛି ନା। ଟିକେ ଖରା କରୁଥିଲା ବେଲେ ଉପରକେ ଆଇଥିଲେ, ଥଣ୍ଡା ଥଣ୍ଡା ପବନ ବି ଦଉଥିଲା, ବହୁତ ବଢ଼ିଆ ଲାଗୁଥିଲା। ବର୍ଷା ମାସେ ଖରା କରବାଟା ବହୁତ ମୁସ୍କିଲ ହେ। କେନ୍ 5 ଦିନେ 6 ଦିନେ ଥରେ 2 ଦିନ ଖରା କରବା, ଫେର୍ ଯେନ୍ତା କି ସେନ୍ତା। ତ ଏଟା ଉପରକେ ଆସିଥିଲି। ତାପରେ ଅଙ୍କିତା କହିଲା, ଟିକେ ଚାଲ୍ ଯିମା, ଚାଲ୍, ଗାଡ଼ି ସର୍ଭିସିଂ କାମ ଅଛେ ବୋଲିକିନା। ଆଉ ଅଙ୍କିତାର ଗାଡ଼ି କାଣା ହେଇଛେ କି ସେ ଦେଖି ନାଇଁ ଥାଇ, ଆଉ ପଛାଡ଼ର ଚକାଟା ନା କ୍ରେକ୍ ଟାଇପ୍ର ହେଇଯାଇଥିଲା, ବେଲେ ସେ ବି ଜାନି ନାଇଁ ଥାଇ କିଛି ନା। ମୁଇଁ ଦେଖିଲି ଆଉ କହିଲି, ଏଟା କାଣା ହେଇଛେ ବୋଲିକିନା। ବେଲେ ବାହାରେ ଏନ୍ତେ ପଶିଥିଲୁ ଗୁଟେ ଦୁଇଟା ଦୁକାନେ, ବେଲେ ଏଇଟା ତୁମେ ପଲେଇ ଯାଅ, ଆମର ଇନୁ ବାହାରେ ତ ହେଇ ନାଇଁ ପାରେ, ଆଉ ତୁମେ ପଲେଇ ଯିବ, ଗାଡ଼ି ସର୍ଭିସିଂ ଯେନୁ ହେସି, ଆଉ ସେନ୍କି ଯିବ, ସେନୁ କରିକିନା ଆଇବ ବୋଲିକିନା। ବେଲେ ଆମେ ସେନ୍କି ଯାଇଥିଲୁ, କରଲୁ। ଘଣ୍ଟେ 2 ଘଣ୍ଟା ପରେ ପୁରା ମତେ ଏନ୍ତା ଭୋକ୍ କରିଥିଲା ନାଇଁ କହନ, କାମ ତ ସରୁ ନାଇଁ, ଏନ୍ତା କିଛି ନାଇଁ। ତ ଏଇଟା 2 ପାଖାପାଖି ଉପରେ ହେଇଯାଇଥିଲା ନ, ତ ଆମେ ବୁଢ଼ା ରଜା ବାଟ ଆସିଲୁ ବେଲେ ଏଇଟା ଚନ୍ଦନ ସୁଇଟ୍ସ ନିକେ ପଲେଇ ଯାଇଥିଲୁ। ଯୋଉ କୁକିଜ୍ ବଗେରା ହେଲା, ଆଇସ୍କ୍ରିମ୍ ବଗେରା, ବହୁତ ସବୁ କିଛି ସାମାନ ମିଲସି, ଚିପ୍ସ, କୁରକୁରେ। ତ ଏନ ଆମେ ଆଇସ୍କ୍ରିମ୍ ଦୁଇ ତିନିଟା ଧରଲୁ, ତାପରେ କୁକିଜ୍ ମାନେ ଧରଲୁ, ଆଉ ଏଇଟା ଆମେ ଘର ରିଟର୍ନ ପଲେଇ ଯିମା। ମୋର୍ ମା ଦୁଇ ତିନି ଥର ଫୋନ୍ ବି କରି ସାରିଥିଲା ନ, କେତେବେଲେ ଆସବ ବୋଲିକିନା। ଆଉ ବେଲେ ଏଇଟା ଆମେ ଆସୁଥିଲୁ। ଆପଣଙ୍କୁ ଯଦି ମୋର୍ ବ୍ଲଗ୍ ଭଲ ଲାଗବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେଉଥିବେ। ଆଉ ସର୍ଟ ଭିଡ଼ିଓ ଦେଖବାର୍ ଚାହୁଁଛନ୍ ବେଲେ ଇନଷ୍ଟାରେ ଯାଉନ୍, ମିଶୁ ବେରିଆକେ ଫଲୋ କରି ପାକନ୍। ମୁଇଁ ସର୍ଟ ଭିଡ଼ିଓ ବି ଅପଲୋଡ଼ କରୁଛେଁ। ଆଉ ଲଙ୍ଗ୍ ଭିଡ଼ିଓ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦଉଛେଁ। ଆଉ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ ନାଇଁ କଲେ ବି ଲାଇକ୍ ଗୁଟେ ଆଉ ସେୟାର ଟିକେ କରି ପକଉନ୍, ଆଉ ଟିକେ ମୋର୍ ବ୍ଲଗ୍କେ ଭଲ ପାଇବାର ଦଉନ୍। ଆଉ ଏଇଟା ଦେଖୁନ୍, ଆମେ ଯାଉଥିଲୁ, ଆଉ ବହୁତ ଜୋରସେ ଭୋକ୍ ବି କରୁଥିଲା ନ। ମୋର୍ ମା ୱେଟ୍ କରିଥିଲା, ଖାଇ ବି ନାଇଁ ସାରିଥାଇନ ସେ। ତ ମୁଇଁ କହିଲି ଅଟକୁ, ଆମେ ଯାଉଛୁଁ, ତାପରେ ଖାନା ପିନା କର୍ମା ବୋଲିକିନା। ଆଉ ବାହାରକେ ଆସଲେ ତ ଦୁଇ ତିନିଟା କାମ ହେନ୍ତି ପଡ଼ିଯାଏସି, ଆଉ ଟାଇମ୍ ବି ହେଇଯାଏସି। ଆଉ ଟିକେ ଟିକେ ଖରା କରୁଥିଲା ବେଲେ ଏଇଟା ଆମେ ବାହାରି ପଡ଼ିଥିଲୁ ନ। ଆଉ ଏନ୍ତା ବାହାରିଲା ପାଖରେ କାଣା ବର୍ଷାରେ ଭିଜି ଭିଜି ଏତେ ଦୂର ଯିମା ବୋଲିକିନା ମୁଇଁ ମନା କରୁଥିଲି, ନାଇଁ ଯାଉଁ, ଗାଡ଼ି ସର୍ଭିସିଂ ଲାଗି ବୋଲିକିନା କହୁଥିଲି ତାକେ। ତ ଏଇଟା ଘରକେ ପଲେଇ ଆସିଲୁ ନ। ତ ମୋର୍ ମା ଏଇଟା ତାର୍ ଶାଢ଼ୀରେ ଫଲ୍ସ ଲଗଉଥିଲା। ଆଉ ମୋର୍ ମା ଆକ୍ଚୁଆଲି ପିକୋ, ଫଲ୍ସ, ବ୍ଲାଉଜ୍ ଏ ସବୁ କିଛି କରବାର୍ ଲାଗି ଦେସି, ଲେକିନ୍ ଇ ଗୁଟେ ଶାଢ଼ୀ ଏଇଟା ଅନଲାଇନ୍ ଅର୍ଡ଼ର କରିଥିଲୁ ବେଲେ ଆସିଥିଲା ନ, ବେଲେ ଏଇଟା ଘରେ ଲଗେଇ ଦେସି ବେଲେ ଲଗା ଲଗି କରୁଥିଲୁ। ତାପରେ ଏଇଟା ଟିକେ ସାମାନ ପତ୍ର ଏଇଟା ବାହାର କରିଦେଇଥିଲୁ। ଏଇଟା ଆପଣମାନେ ଭାବୁଥିବେ କି ଆମେ କାହିଁ ଯାଉଛୁ କାଁ ବୋଲିକିନା। ନାଇଁ, ଆମେ କାହିଁ ନାଇଁ ଯିବାର୍। ଏଇଟା ସବୁ ସାମାନ ପତ୍ର ଉପରେ ଯେତେ ଥିଲା ଆମର କବୋର୍ଡ଼ ମାନକେ ସବୁ କିଛି ବାହାର କରାହେଲା, କେନ୍ଟା ଭିତରେ ରଖବାର ଅଛେ, କେନ୍ଟା ବାହାରେ ରଖବାର ଅଛେ, କେନ୍ଟା କାଣା, ସବୁ କିଛି ସାମାନ ପତ୍ର ଏଇଟା ରଖା ଥୁଆ ଚାଲିଥିଲା। ଘର ଦୁଆର ଟିକେ ସଫା ନାଇଁ କଲେ ଭଲ୍ ନାଇଁ ଲାଗେ କିଛି ନାଇଁ। ଆଉ ଏଇ ଡ୍ରେସଟା ଥରେ ପିନ୍ଧିଛେ, ବସ୍ ପକେଇ ଦେଇଛେ ବେଲେ ଏଇଟା ମୁଇଁ କହୁଥିଲି। ଏଇଟା ଆମେ ଗଣେଶ ପୂଜା କରିଥିଲୁ ବେଲେ ସବୁ ଏଇଟା ସାମାନ ପତ୍ର ଦୁଇ ତିନିଟା ଜିନିଷ୍ ଏଇଟା ରଖା ହେଇଥିଲା। ଥରେ କଲୁ ଗଣେଶ ପୂଜା, ଆଉ ନାଇଁ କରାଗଲା, ଅନୁ ଘରେ ଆଣିଥିଲେ ଗଣପତି ବାପା। ତ ଆପଣମାନେ ତ ଭିଡ଼ିଓ ଦେଖିଥିବେ, ହେଇଗଲାନ 2-3 ବରଷ ହେଲାନ ନାଇଁ କରବାର୍, ଆଉ ନାଇଁ କରଲୁ ବି। ତ ସାମାନ ପତ୍ର ଏଇଟା ଥିଲା ବେଲେ ଅଙ୍କିତା ଏଇଟା ଦେଖିଲା ବେଲେ ଏଇଟା ବାହାର କରେଇଛେ। ତ ମତେ ବି ତ ବହୁତ ଜୋରସେ ଭୋକ୍ କରିଥିଲା ନ, ଦୁଇ ମା ଝି ଏଇଟା କାମ କରୁଥିଲେ ବେଲେ ମୁଇଁ ବସିଥିଲି ଆଉ ଭିଡ଼ିଓ ବନଉଥିଲି। ଆଉ ଖାନା ପିନା କର୍ମା ଆଜି, ଆଉ ଆପଣମାନଙ୍କୁ ଦେଖାମି ଖାନା ପିନା କାଣା ରନ୍ଧା ହେଇଛେ, ଦେଖି ତ ସାରିଛେ ନ। ତ ଖାନା ପିନା କରସି, ତାପରେ ଆଇକିରି ଆପଣମାନଙ୍କ ସାଙ୍ଗେ ମୁଇଁ କଥାବାର୍ତ୍ତା ଲାଗମି। ଭୋକ୍ ବି କଲାନ, ଆଉ ମୁଇଁ ଯାଏସି କାଣା କାଣା ବନେଇଛେ ଯେ ବି ଦେଖାମି। ଆଉ ଯେନ୍ ମୁଇଁ ନନଭେଜ୍ର ରେସିପି ଦେଇଛେ ଆପଣମାନଙ୍କୁ, ପହେଲା ଆମେ କହିଦଉଛେ। ନନଭେଜ୍ର ରେସିପି ଆମେ ରଥଯାତ୍ରାର ଆଗରୁ ହିଁ ଆମେ ଖାଇନା ପିନା କରିଥିଲୁ ବେଲେ ସେଥିରେ ଭିଡ଼ିଓ, ଆପଣମାନେ ନାଇଁ ଭାବବେ କି ରଥଯାତ୍ରା ଦିନ ହିଁ ନନଭେଜ୍ର ଭିଡ଼ିଓଟା ମୁଇଁ ଦେଇଛେ ବୋଲିକିନା। ଆଗରୁ କହିଦଉଛେ, କେନ୍ ମାନେ ଭିଡ଼ିଓ ଦେଖସନ୍ ବି, କିଛି କିଛି ଭାବସନ୍ ବି, ତ ସେଥିର୍ଲାଗି ବୋଲିକିନା। ଆଉ ମୁଁ ତ ଯାଏସି, ବ୍ଲଗ୍ଟା ଆପଣଙ୍କର ସେୟାର କରମି, କାଣା କରୁଛେ କାଣା ନାଇଁ। ଇ କଞ୍ଚାଟା। ଏଇଟା ମୋର୍ ବଡ଼ମା ଏଇଟା କଦଲୀ ଦେଇଥିଲେ, ମୋର୍ ବାପା ଏଇଟା ଉପରକେ ଧରିକିନା ଆଇଛନ୍, ପଲେଇ ଆସିଲେନ ନିଜେ। ଏଛେନ୍ ଆମେ ଖାନା ପିନା କର୍ମା। ଆଉ କଞ୍ଚା କଦଲୀ ଆକ୍ଚୁଆଲି ଭଜା ଭୁଜି କଲେ ଭଲ୍ ଲାଗ୍ସି ଆଲୁ ସାଙ୍ଗେ। ତ ମୋର୍ ମା ଏଇଟା ଦେଖୁନ୍ ଡଲି ଖୁରିକିନା ଭଜା ଭୁଜି କରିଦେଲାନ। ଆମେ ଆଉ କାହାକେ କାମ୍ ବାଲି ରଖବାର୍ ନାଇଁ, କିଛି ନାଇଁ। ଆଉ କେତେ ଘାଣ୍ଟି ଏବେ ନିଜରଟା ନିଜେ କରିଦଉଛୁ ଏଛେନ୍ କାମ୍ କୁମି। ଆଗରୁ ରଖିଥିଲୁ ଯେ ନାଇଁ କହ, ଏତେ ଟେନସନ୍ ନାଇଁ କନ। ସେ ବୁଢ଼ୀଟା ଅ ଟାଇମ୍ରେ ପୁରା ଆସେ, ଆଉ ପୁରା 1 ବଜେନୁ ଆସ୍ବା, ସକାଲର୍ 5 ବଜେନୁ ଆସ୍ବା। ମୋର୍ କାକିଟା କାଏଁ ତରକାରୀଟା ପଠେଇ ଦେଇଥିଲେ। ତ ମୋର୍ ମା ଏଟା ଖାନା ପିନା କରବାର୍ ଲାଗି ବଢ଼ା ବୁଢ଼ାବୁଢ଼ୀ କରୁଥିଲା। ଏନ୍ତା ଟାଇମ୍ରେ ଆସେ ଯେ ନିଜେ ଖାଇ ନାଇଥିବ, ନିଜେ ଉଠି ନାଇଥିବ, ଆସେ। ଯେତେ ମନା କଲେ ବି ନାଇଁ ମାନୁ, ତ ଏଥିର୍ଲାଗି ବୋଲିକିନା ତାର୍ ସାଙ୍ଗେ ବହୁତ କେଚେର୍ କେଚେର୍ ହୁଏ। ତ ସେଥିର୍ଲାଗି ବୋଲିକିନା ଲାଷ୍ଟକେ ଆମେ ମନା କଲୁ, ନାଇଁ ଆସବ ବୋଲିକିନା। ଆଉ ହେଇ ଖାଇଲା ଟାଇମ୍ ପାଖାପାଖି ଆମେ ଟମାଟୋ ଏଇଟା ଖଟା କରିଦଉଥିଲୁ ଟିକେ, ସାଙ୍ଗେ ସାଙ୍ଗେ ହେଇଯାଏସି। ତ ମୋର୍ ବାପାକେ ଏଇଟା ଖାନା ପିନା ଦେଇଦେମୁ, ପଛେ ଆମେ ଖାଇମୁ ବୋଲିକିନା। ତ ଟମାଟୋ ବନବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ। ସନ୍ଧ୍ୟା ଟାଇମ୍ରେ ଏଇଟା ମୁଇଁ ଟିକେ ଉପରକେ ଆସିଥିଲି। ୱେଦର ବଢ଼ିଆ ଲାଗ୍ସି, ଲେକିନ୍ ଏନ୍ତା ୱେଦର ହେଇଥିଲେ ଥଣ୍ଡା ଥଣ୍ଡା ପବନ ବି ଦଉଥିସି। ତ ଏଇଟା ଦେଖୁନ୍, ଆଇଁଷା ପତର ଟିକେ ୟାଚିନ୍ ଆମେ ଶ୍ରାବଣ ମାସ ଧରଲେ ଆଉ ନାଇଁ ଖାଉଁ ବୋଲିକିନା ତାର୍ ଆଗରୁ ଟିକେ ଖାନା ପିନା କରିଦେଇଛୁ ଆଇଁଷା ପତର। ତ ଏଇଟା ଅନା ହେଇଥିଲା, ମୁଇଁ ଆନିଥିଲି, ଏଇଟା ଚାଉମିନ୍ ଆନିଥିଲି। ବେଲେ କାଲି ନିକେ ଯାଇଥିଲି, ଚାଉମିନ୍ ଆନିଥିଲି ସେନୁ, ବଢ଼ିଆ ଲାଗ୍ସି। ସେ ପହିଲା ଫାଟକ୍ ନ ହିଁ ଖୁଲିଥିଲା, ଲେକିନ୍ ଫାଟକ୍ରେ ବନ୍ଦ କରିଦେଲାନ। ତ ଇହାଚିନ୍ ପୁରା ସାକ୍ଷୀପଡ଼ାର ଲାଷ୍ଟ ଆଡ଼େ, ପୁରା ସେ ଧନକଡ଼ା ଯିବା ରାସ୍ତାରେ ଖୁଲା ହେଇଛେ। ତ ଏଇଟା ମୁଇଁ ଆନିଥିଲି, ଚାଉମିନ୍ ଆନିଥିଲି, ହ୍ୱାଇଟ୍ ଚାଉମିନ୍। ସେ ପୁରା ବଢ଼ିଆ ବନାସି, ଲେକିନ୍ ମତେ ତ ବହୁତ ଭଲ୍ ଲାଗ୍ସି। କାଲିଟା ଭଲ୍ ଲାଗୁ ନାଇଁ ଲାଗୁ, ମତେ କାଲିର ଚାଉମିନ୍ ବହୁତ ବଢ଼ିଆ ଲାଗ୍ସି। ତ ଚାଉମିନ୍ ଆଉ ମଞ୍ଚୁରିଆନ୍ ଏଇଟା ମୁଇଁ ଆନି ପକେଇଥିଲି। ତ ମୋର୍ ମା ଏଇଟା ବଢ଼ା ବୁଢ଼ି କରୁଥିଲା। ଆଉ ଆପଣମାନଙ୍କୁ ବ୍ଲଗ୍ଟା ଭଲ୍ ଲାଗଲା କି ନାଇଁ, ଜରୁର ବତାବେ ଟିକେ କମେଣ୍ଟ ସେକ୍ସନରେ। ଆଉ ଇନୁ ହିଁ ବ୍ଲଗ୍ଟାକେ and. Hello guys, welcome back our new vlog. ଆପଣଙ୍କୁ ମୋର୍ ବ୍ଲଗ୍ରେ ସ୍ୱାଗତ କରୁଛେଁ। ଏଇଟା ସନ୍ଧ୍ୟାରେ ଟାଇମ୍ ହେଇଗଲାନ। ଏଇଟା ଷଷ୍ଠୀ ପାଖର ପାଖର ଭିଡ଼ିଓ ଥିଲା, ମୋର୍ ମୋବାଇଲରେ ରହିଯାଇଥିଲା, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରି ନା ପାରିଲି, ବହୁତ ଲେଟ୍ ହେଇଗଲାନ ସେୟାର କରବାର୍ ଲାଗି। ତ ଏଇଟା ସନ୍ଧ୍ୟା ଟାଇମ୍ରେ ଆମେ ବାହାରି ଯାଇଥିଲୁ ଅଇଁଠାପାଲି PHD ground ନିକେ, ଯେନ୍ଟାକି ଆମର୍ ଇନୁ ସବୁ ବର୍ଷ ଏନ୍ତା ଆମର୍ ଷଷ୍ଠୀ ପାଖାପାଖି ମୀନା ବଜାର ବଏସି, ଆଉ ହେନ୍ତି ଅଲଗା ଅଲଗା ଜିନିଷ୍ ମାନେ ବି ଆଇସି, ଲୋକ ମହୋତ୍ସବ ହଉ, ସମ୍ବଲପୁରୀ ଉତ୍ସବ ହଉ, ମଝି ମଝିରେ ଷ୍ଟଲ୍ ମାନେ ଏନ୍ତା ବସୁଥିସି। ବେଲେ ଏଇଟା ଆମେ ଆସିଥିଲୁ। ମୁଇଁ ଭିଡ଼ିଓ ଏଡ଼ିଟ୍ କରିଛେଁ ମୋର୍ ମୋବାଇଲରେ, ଲେକିନ୍ ମୁଇଁ ଭିଡ଼ିଓ ଦେବାର୍ ଲାଗି ଏନ୍ତା ଭୁଲି ଯାଇଥିଲି ଯେ ମୁଇଁ ପଛେ ଦେଖଲି କି ହଁ, ଭିଡ଼ିଓ ଅଛେ ବୋଲିକିନା। ତ ଭାବଲି ଟିକେ ଦେଇଦେସିଁ ବୋଲିକିନା, ଆଜି ହଉ କି କାଲି ହଉ, ଆପଣମାନେ ତ ଦେଖବେ ଆଉ କାଣା। ତ ଏଇଟା ଆମେ ଫାଟକ୍ ତକ୍ ଏଇଟା ପହଞ୍ଚି ଯାଇଥିଲୁନ, ଆଉ ଏନ୍ତା ଭିଡ଼ ହଉଛନ୍ ଯେ ନାଇଁ କହନ, ଗାଡ଼ି ରଖବାର୍ ଲାଗି ବି ଜାଗା ନାଇଁ ହଉଛେ। ମତେ ଡର୍ ଲାଗ୍ସି ଇ ସାଇଡ୍, କାଁ ହେଲା ଯେ ଏତେ ଭିଡ଼ ହସନ୍ ଯେ ନା ପୁରା ନାଇଁ କହନ। ମତେ ହେଥିଲାଗି ଇଆଡ଼ିକେ ଆସବାର୍କେ ହିଁ, ଅଟୋ ଉଟୋରେ ଆସବେ ପଛେ ଭଲ୍ ଏ, ଲେକିନ୍ ଏନ୍ତା ଗାଡ଼ି ଘୋଡ଼ାରେ ଆସଲେ ଡର୍ ଲାଗ୍ସି। ଆଉ ଏଇଟା ଦେଖୁନ୍, ଆମେ ପହଞ୍ଚି ଯାଇଥିଲୁ ନା ମୀନା ବଜାର ନିକେ, ଆଉ ବହୁତ ସାରା ଷ୍ଟଲ୍ ମାନେ ଆଇଛେ, ଲେକିନ୍ ଆମେ ଏତେ ଲେଟ୍ରେ ଆସି ପଡ଼ିଥିଲୁ, ଫିର୍ ବି ଲାଷ୍ଟ ପାଖାପାଖି ବି ଭିଡ଼ ରହିଥିଲେ। ତ ଚାଲୁନ୍ ଯିମା, ଆଜିର ବ୍ଲଗ୍ଟା ଷ୍ଟାର୍ଟ କର୍ମା। କାଣା କାଣା ଆସିଛି ଯେ ଆପଣମାନଙ୍କ ସାଙ୍ଗେ ଟିକେ ଟିକେ ମୁଇଁ ଦେଖେଇଦେମି, ଟିକେ ବୁଲା କେନ୍ଦ୍ରା ବି କରିଦେମା। ଆମେ ସବୁଆଡ଼େ ନାଇଁ ବୁଲି, କିଛି ନାଇଁ, ଜଷ୍ଟ ଟିକେ ଟିକେ ହିଁ ଏନ୍ତା ବୁଲି କେନ୍ଦ୍ରିକିନା ଆମେ ପଲେଇଗଲୁ। ଆଉ କାଁ ଯେ କି ବର୍ଷା ବୁର୍ଷି ବି ହେଇ ସାରିଥିଲା ନା, ସବୁଆଡ଼େ କେଚକେଚା ହେଇଥିଲା, ବିଲକୁଲ ଭଲ୍ ହିଁ ନାଇଁ ଲାଗୁଥାଇ। ଆଉ ଷ୍ଟାର୍ଟିଂ ଷ୍ଟାର୍ଟିଂ ଆପଣମାନେ ଯିବେ ଯେତେବେଲେ ଷଷ୍ଠୀ ପାଖାପାଖି, ହେତେବେଲେ କାଣା ବର୍ଷା ବି ନାଇଁ ହେଇଥାଏ, କିଛି ନାଇଁ ହେଇଥାଏ, ଶୁଖା ଶୁଖା ହେଇଥିସି, ବୁଲବାର୍କେ ବି ବଢ଼ିଆ ଲାଗ୍ସି। ଆଉ ଇହାଚିନ୍ ପୁରା ଲୋକ୍ ବାକ୍ ଏନ୍ତା ଭିଡ଼ ହଉଛନ୍, ବର୍ଷା ବୁର୍ଷି ହେଇଯାଇଥିସି, କାଦୋ କୁଦି ସବୁଆଡ଼େ ହେଇଯାଇଥିସି ନା, ଟିକେ ବି ଭଲ୍ ନାଇଁ ଲାଗେ ବୁଲବାର୍ ଲାଗି, ଆଉ କେଚକେଚା ଲାଗ୍ସି ମତେ। ତ ମୋର୍ ପାଖେ ଭିଡ଼ିଓ ଥିଲା ବୋଲି ମୁଇଁ ସେୟାର କରୁଛେଁ। ତ ଜଷ୍ଟ ବୁଲା କେନ୍ଦ୍ରା କଲୁ ଆଉ ଆମେ ପଲେଇ ଗଲୁ, ଆଉ ବେଶୀ ଟାଇମ୍ ତକ୍ ରହିଲୁ ନା କିଛି ନାଇଁ। ଆଉ ଇନୁ ସୁନ୍ଦର ସୁନ୍ଦର ଚାବି ରିଙ୍ଗ ମାନେ ବି ଥିଲା, ତାପରେ ସବୁ କିଛି ଥିଲା, ଏନ୍ତା ନୂଆ ନୂଆ ଜିନିଷ୍ ମାନେ ବି ଥିଲା। ତ ଆପଣମାନଙ୍କୁ ଦେଖଉଛେଁ କାଣା କାଣା ହେଇଛେ, କାଣା କାଣା ନାଇଁ। ଆପଣମାନେ ଦେଖୁନ୍, ପୁରୁଣା ଭିଡ଼ିଓ ହଉ କି ନୂଆ ଭିଡ଼ିଓ ହଉ, ଆପଣଙ୍କୁ ଯଦି ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ ବି କରିଦେବେ। ଆଉ ଆଗୁ କାଁ ହଉଥିଲା, ମୀନା ବଜାର ଆମର ଇନୁ ନାଇଟ୍ ସଭା ସଦନେ ବସୁଥିଲା ବେଲେ ଯେତେବେଲେ ଚାହିଁଲେ ହେତେବେଲେ ଆମେ ବୁଲି ଯାଉଥିନୁ। ଇହାଚିନ୍ PHD ପଡ଼ିଆ ଆସ୍ବା ନାଇଁ, କିଛି ନାଇଁ। ଆଉ ଷଷ୍ଠୀ ପାଖ୍ ପାଖ୍ ଆପଣମାନେ ଆସ୍ବେ 10-15 ଦିନ୍ ଛାଡ଼ିକିନା, ସେ ଟାଇମ୍ରେ କାଣା ହେସି, ବଢ଼ିଆ ବଢ଼ିଆ ଜିନିଷ୍ ବି ଥିସି, ମସ୍ତ ଆପଣମାନେ ବୁଲା କେନ୍ଦ୍ରା କରବେ। ବର୍ଷା ବର୍ଷି ବି ନାଇଁ ହେଇଥିଲି। ବର୍ଷା ସାଙ୍ଗେ ଆର୍ ଆମେ ବର୍ଷେ 2 ବରଷ ହେଲାନ ବର୍ଷା ମୁଇଁ ଆଉ ପ୍ଲାନ୍ କରୁଛୁ, ଲେକିନ୍ ଆସି ପାରବାର୍ ନାଇଁ କିଛି ନାଇଁ। ଆର ବର୍ଷ ବି ହେନ୍ତା କାଦୋ କୁଦି ହେଇଥିଲା, ଯାଇଥିଲୁ ଯେ ଅଧା ଦୂର ଗଲୁ, ଭାଗି ଆସ୍ଲୁ। ଫେର୍ ଇ ବର୍ଷ ବି ହେନ୍ତା ପ୍ଲାନ୍ କରିଥିଲୁ, ଏଣ୍ଡ ମୋମେଣ୍ଟରେ ପ୍ଲାନ୍ କରିଛୁ ଯିବାର୍ ଲାଗି, ଲେକିନ୍ ତାଙ୍କର୍ କାମ୍ ପଡ଼ିଗଲା, ଅଫିସ୍ କାମ୍ ଥିଲା ବେଲେ ସେଥିଲାଗି ସେ ବି ବାହାରି ନା ପାରଲେ। ବେଲେ ଅଙ୍କିତାକେ ମୁଇଁ କହିଲି ଯିମା ଚାଲ୍ ବୋଲିକିନା। ତ ଅଇଁଠାପାଲିରେ କାମ୍ ଥିଲା ବେଲେ ଆସିଥିଲୁ। ବେଲେ ଜଷ୍ଟ ଏତେ ମୁଇଁ ଢୁକିଛେଁ, ଇନୁ ଟିକେ ଜଷ୍ଟ ବୁଲା କେନ୍ଦ୍ରା କରୁଛେଁ, ମତେ ଏନ୍ତା କେଚକେଚା ଲାଗଲା। ବର୍ଷା ହେଇଥିଲା, ତଲେ ମ୍ୟାଟ୍ ପଡ଼ିଥିସି ବେଲେ, କିନ୍ ଲାଷ୍ଟକେ ମୁଇଁ ଆଉ ସବୁଆଡ଼େ ନାଇଁ କିନ୍ଦ୍ରିନ, ଜଷ୍ଟ ଖାଲି ଷ୍ଟଲ୍ ମାନେ ଟିକେ ବୁଲା କେନ୍ଦ୍ରା କରିଦେଲି, ଦେଖିଦେଲି ଆଉ ପଲେଇ ଆସିଥିଲି। ଆଉ ମୁଇଁ ଭାବସି ଯିମି ବୋଲିକିନା, ଲେକିନ୍ ଗଲା ବେଲେ ଅସୁବିଧା ହିଁ ହେସି, ମୁଇଁ ଜାନିଛେଁ। ମୀନା ବଜାର ହେଥିଲାଗି ଯିବାର୍ ନାଇଁ। ଆଉ ଏନ୍ତା ଲୋକ୍ ମହୋତ୍ସବ ହେଲା, ସମ୍ବଲପୁରୀ ମହୋତ୍ସବ ହେଲା, ସେଟା କାଣା ଶୀତ୍ ମାସ୍ ପାଖାପାଖି ଥିସି, ଡିସେମ୍ବର ମାସ୍, ଜାନୁଆରୀ ମାସ୍ ପାଖାପାଖି ଏନ୍ତା ପଡ଼୍ସି ବେଲେ ସେ ଟାଇମ୍ରେ ହେତେ କିଛି ନାଇଁ ଲାଗେ, ଏନ୍ତା ସଫା ସୁତର୍ ଥିସି ପଛେ, ଲେକିନ୍ ବର୍ଷା ହେଇଗଲେ କାଣା ହେସି, ଇନୁ କାଦୋ ହେଇଯାଏସି ପୁରା, ତ ଆଉ କେଚକେଚା ଲାଗ୍ସି। ଲୋକ୍ ତ ଏନ୍ତା ସାନି ଘାଟି ହଉଥିବେ, ଚଲାଚଲି କରୁଥିବେ, ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ। ତ ଫେର୍ ବି ଇଟା ଆସିଥିଲୁ, ସବୁ ଜାଗାରେ ବୁଲା କେନ୍ଦ୍ରା କଲୁ, ଜଷ୍ଟ ଟିକେ ଟିକେ ଦେଖି ଦୁଖା ଦେଲୁ। ଏଇଟା ପୁରୁଣା ଭିଡ଼ିଓ ଥିଲା, ଆପଣମାନେ ଯଦି ନାଇଁ ଦେଖିଲେ ସ୍କିପ୍ କରିପାରବେ। ଆଉ ଯଦି ଭଲ୍ ଲାଗିଥିବା ଲାଇକ୍ ସେୟାର ଜରୁର କରବେ, ଏତେ ହିଁ କହେବାର୍କେ ଚାହେମି। ଆଉ ଏନ୍ତା ହିଁ ସାମାନ ମାନେ ଆସିଥିଲା ଏଇଥର, ଆଉ କିଛି ଘିନାଘୁନି କରିନା, ଜଷ୍ଟ ଆମେ ଏଇଟା ବୁଲି ଆସିଥିଲୁ, କାଣା କାଣା ଆସିଛେ, କାଣା କାଣା ଦେଖିଲୁ, ଆଉ ଇନୁ ଟିକେ ବୁଲା କେନ୍ଦ୍ରା କରିକିନା ତାପରେ ଆମେ ଏଇଟା ଘରକେ ରିଟର୍ନ ପଲେଇ ଯାଇଥିଲୁ।